ବୋର୍ଡ ତ ଦେଖୁଛନ୍ ଆଜ୍ଞା ଆପଣମାନେ, କେନ୍ ପ୍ରକାର ବୋର୍ଡରେ କାଣା ଲେଖା ହେଇଛେ ଆର୍ କେନ୍ ପ୍ରକାର ବୋର୍ଡ ବନା ହେଇଛେ ଯେ ଆପଣମାନେ ଦେଖି ପାରୁଥିବେ। ଜେଇ ମହାଶୟକେ ବି ଡାକଲୁ ବାରମ୍ବାର, ଆଜ୍ଞା ଦେଖି ଆସୁନ୍ କାମ, କେନ୍ ପ୍ରକାର କାମ କରୁଛନ୍ ଇ ଠିକାଦାର ମାନେ, ଇ ଲେବର ମାନେ ବଏଲାକେ ଜେଇ ବି ସେ ଏକ ଦିନ ମଧ୍ୟ ନି ଆସି। ମୋର୍ ନାଁ ହଉଛେ ଟଙ୍କଧର ହଂସ, କଟାମରା। ଅଭିଯୋଗ ବଏଲେ ଆମର ଦେଖୁନ୍ ଆଜ୍ଞା, ସରକାର ଆମକେ ଗୁଟେ ରାସ୍ତା ଦେଇଛନ୍। ସେ ରାସ୍ତାର ଅଭିଯୋଗ, ଯେନ୍ ପ୍ରକାର କଦର୍ଯ୍ୟ, ପୁରା କଚଡ଼ା କରିଛନ୍ ଇ ରୋଡ ଉପରେ। ଲକ୍ଷ ଲକ୍ଷ ଟଙ୍କା ସରକାର ଦେଇଛେ, ଇନେ ଯେତେ ଦୁର୍ନୀତି କାମ କରିଛନ୍ ସେ ଠିକାଦାର ମାନେ, ଇନେ ଯେନ୍ ପ୍ରକାର ହେବାର କଥା ସେ ତାର ଚାର୍ ଭାଗର ଭାଗେ ବି ନି ହେବାର। ଯେ ଫେର୍ ଯେନ୍ ଠିକାଦାର ମାନେ ଆସିକରି କରୁଛନ୍, ମାଲିସିରା ପଞ୍ଚାୟତରୁ ଆସିକରି ଠିକାଦାର କରୁଛେ ପଟାମରାରେ। ବାଙ୍କେଲ ଲେବର ବାଲେ ଆସିକରି ଇନେ କାମ କରୁଛନ୍। ଆମର ଇ ପଟାମରାରେ କାଣା ଇ ଲେବର ନାଇଁ କେଁ? ଆମେ ସେଥିର୍ଲାଗି ଅନୁରୋଧ କରୁଛୁଁ ଆମର ଇ ସରକାରକେ, ଇ ରାସ୍ତା କାଁ କରି ଏନ୍ତା କରି ହେବା, ସରକାର କାଁ କରି ଏନ୍ତା କରି ପଇସା ଦେବା? ଲକ୍ଷ ଲକ୍ଷ ଟଙ୍କା, କେତେ ଟଙ୍କା ତ ଆମେ ନି ଜାନି, 15 ଲକ୍ଷ କି 10 ଲକ୍ଷ ଯେ। ଆମର କହବାର ଉଦ୍ଦେଶ୍ୟ ହଉଛେ ଇ ରାସ୍ତା ଘାଟ ଭଲ୍ ହଉ, ସବୁ ଦୁନିଆ ଲୋକ୍ ଚାଲି ପାରବେ। ସେଥିର୍ଲାଗି ବୋଲିକରି ଆମେ ଅଭିଯୋଗ କରୁଛୁଁ। ଆଜି ଆମର ଯେନ୍ ଜେଇ ମହାଶୟକେ ବି ଡାକଲୁ ବାରମ୍ବାର, ଆଜ୍ଞା ଦେଖି ଆସୁନ୍ କାମ, କେନ୍ ପ୍ରକାର କାମ କରୁଛନ୍ ଇ ଠିକାଦାର ମାନେ, ଇ ଲେବର ମାନେ ବଏଲାକେ ଜେଇ ବି ସେ ଏକ ଦିନ ମଧ୍ୟ ନି ଆସି। ଏବେ ତକ୍ ତାକେ ଫୋନ୍ କରୁଛୁଁ, ସେ ଏକ ଦିନ ଆସିକରି ନାଇଁ ଦେଖବାର୍ ତାଲ୍। ଏବେ ଆଜ୍ଞା କାମ ସରି ସାରଲାନ, ଏବେ ବର୍ତ୍ତମାନ ତକ୍ ପିଲର ନାଇଁ ହେବାର୍ ତାଲ୍। କେତେ ଟଙ୍କା କାଣା ନାଇଁ ଲେଖବାର୍ କି କେନ୍, ମାନେ କେତେ ଟଙ୍କା କି କେନ୍ ଗାଁ ରାସ୍ତା କି କାଣା କିଛି ଏବେ ତକ୍ ନାଇଁ ଲେଖବାର୍ ସେମାନେ। ଇଟା ହଉଛେ ଆମର ସ୍କୁଲ ଛକରୁ ଯେନ୍ଟା କି ପରସୁକୁନା ଛକ ବୋଲିକରି କୁହାଯାଏସି, ପଟାମରାର। ଦେଖୁନ୍, ପିଲରରେ କାଣା ଲେଖା ହେଇଛେ, ପିଲର କାଣା କରିଛନ୍, କେନ୍ ପ୍ରକାର କରିଛନ୍, ଆପଣମାନେ ତ ଦେଖି ପାରୁଥିବେ। ଇ ପ୍ରକାର ଦୁର୍ନୀତି କାମରେ ଇମାନେ ଏତେ ମାନେ କଦର କାମ କରୁଛନ୍, ଅତି ନିମ୍ନମାନର କାମ କରି କରି ଯେନ୍ ଠିକାଦାର ମାନେ ଲୁଟୁଛନ୍, ପବ୍ଲିକକେ ଯେନ୍ ଧୁଆଁ ବୁଲେଇ କରି ଭକୁଆ ବନା କରି ମଦ ଟିକେ କୁକୁଡ଼ା ଟିକେ ଦେଇକରି ଗାଁ ବାଲେକେ ଯେନ୍ ଭକୁଆ ଠାପ କରିଦିଛନ୍। ଆର୍ ଯେନ୍ ବୋର୍ଡ ତ ଦେଖୁଛନ୍ ଆଜ୍ଞା ଆପଣମାନେ, କେନ୍ ପ୍ରକାର ବୋର୍ଡରେ କାଣା ଲେଖା ହେଇଛେ ଆର୍ କେନ୍ ପ୍ରକାର ବୋର୍ଡ ବନା ହେଇଛେ ଯେ ଆପଣମାନେ ଦେଖି ପାରୁଥିବେ। ଯେନେ ବି ଇଏ ଆପଣ ଯଦି ଇନେ କୁଡ଼ମୁ ବେଲେ ବି ଆଜ୍ଞା 4 ଇଞ୍ଚ ବି ନି ବାହାରେ, ମେଟାଲ ସହିତ ବାଲ୍ ସହିତ 4 ଇଞ୍ଚ ବି ନି ବାହାରେ। ଏବେ ଯଦି ଆପଣମାନେ ଚାହେବେ କୁଡ଼ି କରି ବି ଦେଖେଇଦେମି। ଆମର ବିଡିଓ ମହାଶୟ ବି ଆମେ ଅନୁରୋଧ କରମୁ, ବିଡିଓ ମହାଶୟକୁ ବି ଡାକି କରି ଇନେ ଯଦି ଆସବେ ବୋଲେ କୁଡ଼ି କରି ଦେଖେଇଦେମୁ ଆମେ କେନ୍ ପ୍ରକାର ସେ କାମ କରିଛନ୍ ସେ ଠିକାଦାର ମାନେ ଆର୍ ସେ ଲେବର ମାନେ ଯେ। ଯେନ୍ କାମ ବି କରିଛନ୍, କେତେ ଟଙ୍କା କାଣା ଯେ ନି ଜାନବାର୍, ଅଧା ମୁରୁମ କାମ ଦୂରେ ଭୁରଭୁରେ ଦେଇଛନ୍, ଅଧା କଂକ୍ରିଟ କରିଛନ୍। ସେଟା କେନ୍ ପ୍ରକାର ସେ କାମ ଆଇଛେ ଆର୍ କେନ୍ ପ୍ରକାର ମାଧ୍ୟମରେ କାମ କରିଛନ୍ ଇ ଠିକାଦାର ମାନେ ଆସିକରି, ଆମେ ଗାଁ ବାଲା ବି ଜାନି ନାଇଁ ପାରି କି କିଛି ନାଇଁ। ଟାଉଟର କରି କରି ଆମେ ମନା ବି କରୁଥିଲୁ ଯେ ଜେଇ ଆବାର ପର୍ଯ୍ୟନ୍ତ କାମ ବନ୍ଦ, ସ୍ଥଗିତ ରଖାଯାଉ, ତାରପରେ ଜେଇ ଆସଲା ପରେ କାମ କରବ ବୋଲିକରି। ସେଟା ବି ନାଇଁ, ରାତାରାତି କାମ ସରେଇ ଦେଲେ। ରାତ ଦିନ ପୁରା ଘିଚି ଟାନି କରି କାମକେ ସରେଇ ଦେଲେ ଆର୍ ପଲେଇ ଯାଇଛନ୍। ଏବେ ତକ୍ ଆମର ଜେଇ ଆଜ୍ଞାକେ ବି ଡାକୁଛୁ, ଏବେ ଜେଇ ବି ନାଇଁ ଆସବାର ଆର୍ କାମକେ ଦେଖିକି ନି ଆବାର। ତୁଳସୀ ଗହିର, ପଟାମରା। ମୁଇଁ କେନ୍ଟି ଇ ରୋଡଟା ଯେନ୍ଟା ବନିଛେ ଆଜ୍ଞା, ଏବେ କଂକ୍ରିଟ ହେଇଛି, ତ ଇଟା ଯେତ୍କି ମେଜରମେଣ୍ଟରେ ବନବାର କଥା, ସେ ମେଜରମେଣ୍ଟରେ ନାଇଁ ବନିକରି ଇଟା ଫଲସ୍ ବନିକରି ଯାଇଛେ ଆଜ୍ଞା। ଆଜିକେ ଆମର ସେ ତାର ପ୍ରୋଜେକ୍ଟ ପିଲର ବି ନାଇଁ। ଆର୍ ଇଟା ତରା ତରା ଟିକେ ଖାଲି ଇଜଲି ଇଜଲି ଦେଇଛନ୍। ଇଟା ଖାଲି 1 ଇଞ୍ଚି ବି ନି ହେବାର୍ ଇନ କଂକ୍ରିଟ। ଆଜ୍ଞା ଡାକିଥିଲା ଆମେ ଯେ ଆଜ୍ଞା ଏବେ ତକ୍ କାମ ସ୍ଥଗିତ ରଖାଯାଉ ବେଲୁ, ସେ ଆଜ୍ଞା ବି ନି ଆସି। ନୀଳମଣି ଦୀପ ଆଜ୍ଞା। ଆମର ଯେନ୍ ବି ରାସ୍ତାଟା ବନିଛେ, ବହୁତ ଖଦଡ଼, ବହୁତ ଖଦଡ଼ ବନିଛେ। ରାସ୍ତା ଭଲ୍ ନାଇଁ ହେବା। ଆମେ ତ, ମୁଇଁ ତ ଆଜ୍ଞା ଅନ୍ୟ ଗାଁର ଲୋକ, ଇଟା ବି ମୋର୍ ରାସ୍ତା ହେ। ଗାଁ ଢିଲା, କିନ୍ତୁ ଇନ ମେମ୍ବର ଢିଲା। ଆଚ୍ଛା, ହଲ୍ଦିର ଯଦି ସରପଞ୍ଚ ନିନ କିନେ, ଅଛି କି ନିନ? ଇନ ରୋଡର ଦାୟୀ, ସେ ବି ଢିଲା। ଆଉ କାଣା କହିବି? ହରିବନ୍ଧୁ ହଂସ, ପଟାମରା। ଏ ରୋଡ ଆମେ ମନା କଲୁ ବି, ଗେଟି ମେଟାଲରେ କମ୍ କରି କରି ମାନେ ମାଲ ମେଟାଲ ପକେଇଛନ୍, ଆର୍ ତଲେ ବାଇଲ୍ ବି ନାଇଁ ଦେଇ କି ଖାଲି ନାଲିଆ ବି ନାଇଁ ମାରି ତରା ତରା କି 6 ଇଞ୍ଚ ଯେନ୍ଟା ଯିଏ କହେବାର୍ କଥା ସେଟା ବି ନି କରି, ଆର୍ ଜବରଦସ୍ତ ଇଟା ରୋଡ ବନେଇ ଦେଇଛନ୍। ଇଟା 5 ଲକ୍ଷର ଆମର ଇଟା ପିଚୁ ରୋଡ କରିଛନ୍, ଆରୁ ମୁରୁମ୍ ହେଆଡ଼କେ ପକେଇ ଦଉଛନ୍ ବୋଲିକରି କହେଲେ। ତ ହେ 2-2.5 ଇଞ୍ଚ ବି ନି ପଡ଼ବାର୍ ଆଜ୍ଞା, ଇଟା କମ୍ କରିଛନ୍ ହେଟା। ମାଲ ମେଟାଲ ଖାଲି ବାଇଲ୍ ବାଇଲ୍ ପକେଇଛନ୍ ଆର୍। ଇଟା ତ 6 ମାସ୍ ଭିତରେ ବୁଝଲା, ମୁଇଁ ତ ଜିଏର ସାଙ୍ଗେ ବି କଥା ହେଇଥିଲି ଆଜ୍ଞା। ଆର୍ କାଣା ଚାହମୁ ଆଜ୍ଞା, ବନେଇ ସାରିଛନ୍ ବୋଲେ ଆର୍ କାଁ ବଲମୁ ଆର୍, ଆର୍ ତ କହମୁ ଅଭିଯୋଗ ତ ଭଲ୍ ନି ହେବାର୍ ବୋଲିକରି ତ କହୁଛୁଁ ଆଜ୍ଞା। ଆମେ ଅନୁରୋଧ କରମୁ ଆମର ଗୋଷ୍ଠୀ ଉନ୍ନୟନ ଅଧିକାରୀକେ ଯେ ଯଦି ଆଗାମୀ ଦିନରେ ଯଦି ଇ କାମକେ ଯଦି ବିଲ୍ ସ୍ଥଗିତ ନାଇଁ କରବେ, ଆର୍ ଯଦି କାମକେ ଆସିକରି ପୁନର୍ବାର ଯଦି ଦେଖା ରେଖା କରି ଭଲ୍ କରି କାମ ନାଇଁ କରବେ ବୋଲେ ଆମେ ଆଗାମୀ ଦିନରେ ଯାଇକରି ବିଡିଓର ସାମ୍ନାରେ ବସିକରି ଧାରଣାରେ ବସମୁ। ଲାଗି ବିଡିଓ ଦାୟୀ ଏବଂ ଆମର ଜେଇ କେ ବି ଆମେ କହୁଛୁଁ, ଜେଇ ବି ଦାୟୀ, ଯଦି ବି ଏରିଆରେ ଯଦି କୌଣସି ଜାଗାରେ କାମ କରବେ ବୋଲେ ସେ ଜାଗାକୁ ବି ଯାଇକରି ଆମେ ଯାଇକି ଅଟକ ରଖିକରି ବିଡିଓ ମହାଶୟକେ ଜଣାମୁ କିମ୍ବା ଆମର ଏମଏଲଏ ମନ୍ତ୍ରୀକେ ବି କହମୁ ଯାଇକରି ଆଗାମୀ ଦିନରେ।